ହେଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆମେ ଦେଖୁନ୍ ଇଟା ନନ୍ଦନକାନନ ଯିମୁ, ଇହାଛିନୁ ସବୁ ରେଡ଼ି ହେଇସାରିଲୁନ। ଆମେ ଚାରି ମି ପିଲା ଆରୁ ଆମର ବଡ଼ଖା ବାବୁ କରି ଯିମୁ। ଇଟା ନାସ୍ତା ଆମେ ଇଟା ତଲେ କରମୁ, ଆଉ ତାର୍ ପରେ ଆମେ କିନି ଇଟା ବାହାରିମୁ, ବୋଇଲେ ବାହାରି ଗଲୁନ, ଖାଲି ନାସ୍ତା କରବାର୍ ବାକି ଅଛେ। ନାସ୍ତା କରି କରି ଫିର୍ ଆମେ ଯିମୁ ନନ୍ଦନକାନନ। ଆଉ ସେନର୍ ଭିଡ଼ିଓ ବି ମୁଇଁ ଆପଣମାନକେ ଦେମି, ଦେଖିବେ। ତ ଚାଲୁନ୍ ଫେର୍ ଯିମା। ଆଉ ଇ ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ ବି କରବେ ଆର୍ ନାଇଁ ଭୁଲବେ। ଆର୍ ଆମର୍ ଛୁଆମାନେ ତ କହୁନି ନ ଯେତେ ଇଟା ଗପ୍ ସତ୍ ହଉଛନ୍ ଯେ ଆମେ ଇଟା ଯାଉଛୁଁ, ସେମାନେ ଖାଲି ଜୀବଜନ୍ତୁ ଦେଖବାର୍ ଲାଗି ବହୁତ ସତ୍ ହଉଛନ୍। ତ ଚାଲୁନ୍ ଫେର୍ ଯିମା। ହେଲୋ ସାଙ୍ଗମାନେ, ଦେଖୁନ୍ ଆମେ ଇହାଛିନୁ ସିଟି ବସ୍ରେ ଯିମୁ ଇଟା ନନ୍ଦନକାନନ। ଆଉ ଟୁର୍ ବସ୍ରେ ଆମେ ନାଇଁ ଯାଉଁ। ଟୁର୍ ବସ୍ରେ ଗଲେ କାଣା ହେସି କି 5-5 ମିନିଟ୍ ନ ଦେଖାସି। ଇଟା ଯେ କିନି ନିଜର୍ ମନେ ନିଜର୍ ଇଚ୍ଛାରେ ତାର୍ ମାନେ ବଢ଼ିଆ ସେ ଦେଖିବେ, ଭିଡ଼ିଓ ହୁଡ଼ା ବି, ଫଟୋ ଫୁଟା ବି ହେଇପାରବେ। ତ ଦେଖୁନ୍, ଇଟା ଆମେ ଗଲା ବେଲର୍ ସିଟି ବସ୍ରେ ଯେନ୍ ଯାଉଥିନୁ, ମୁଇଁ ଭିଡ଼ିଓ ନାଇଁ କରିନ। ଇଟା ଆମେ ପହଞ୍ଚି ଆସ୍ଲୁନ ନନ୍ଦନକାନନ। ଆଉ କିନି ଆଗ୍କେ ମୁଇଁ ମ୍ୟୁଜିକ୍ ମାନେ ଦେଇଦେମି, ଆପଣମାନେ ଦେଖିବେ। ଆଉ କେତେଟା ଜୀବଜନ୍ତୁ ସେ ଗୁମ୍ଫା ଭିତରେ ରହିଯାଇଥିଲେ, ସେଥିର୍ଲାଗି କିନି ସେ ଭିଡ଼ିଓ ମୁଇଁ ନି ଦେଇନ। ଆର୍ ଯେନ୍ ଯେନ୍ ଭିଡ଼ିଓ କିନି ବୋଇଲେ ଯେନ୍ ଯେନ୍ ଜୀବଜନ୍ତୁ ମାନେ ବୁଲୁଥିଲେ, ସେ ଭିଡ଼ିଓ ମାନେ ମୁଇଁ ଦେଇଛେଁ, ଆପଣମାନେ ଦେଖିବେ। ଆଉ ଏନ୍ତା କେତେ କାଟି କୁଟା କରି ହେନ୍ତା ଦେଇଛେଁ, ସବୁ ମୁଇଁ ନାଇଁ ଦେଇ। ଆଉ କେତେଟା ତ ଜୀବଜନ୍ତୁ ଭିତର୍ ମାନକେ ରହିଯାଇଥିଲେ, ସେଥିର୍ଲାଗି ବୋଲିକରି ସେ ଭିଡ଼ିଓ ମୁଇଁ ନି ଦେଇ। ଆଉ ଆଗ୍କେ ମୁଇଁ ମ୍ୟୁଜିକ୍ ଦେଇଦେମି, ଆପଣମାନେ ଦେଖିବେ। ଆଉ ବହୁତ ବଢ଼ିଆ ହିଁ ଲାଗଲା। ଦେଖୁନ୍, ଆମେ ଇଟା କିନି ଭିତରକେ ପଲେଇ ଆସ୍ଲୁନ ଟିକେଟ୍ କରବାର୍ ଲାଗି। ଆଉ ହେଟା କିନି ମ୍ୟାପ୍ ଏ, ଯେନ୍ଟା କି କେନ୍ ଜୀବଜନ୍ତୁ କେନ୍ ସାଇଡ଼୍ରେ ରହୁଛନ୍, ସେଟା ଦେଖିକରି ଆପଣମାନେ ପହଞ୍ଚି ପାରବେ। ତ ଦେଖୁନ୍, ଇଟା ଟିକେଟ୍ କାଉଣ୍ଟର। ଟିକେଟ୍ କରି କରି ଫେର୍ ଆମେ ଇହାଛିନୁ ଭିତରକେ ଯିମୁ। ଆଉ ବହୁତ ବଢ଼ିଆ ହିଁ ଲାଗ୍ସି ଜୀବଜନ୍ତୁ। କେଁ ହେଲେ ନି ବନାମୁ? গেলে ভালো হতো। দরজা খুলে দিই। ହେଲୋ ସାଙ୍ଗମାନେ, ଦେଖୁନ୍ ଆମେ ନନ୍ଦନକାନନ ପହଞ୍ଚି ଆସ୍ଲୁନ ଇଟା। ଫିର୍ ଯାଁ ଯାଣା ହେବା ମୁଇଁ ଦେଖାମି ଆପଣମାନକେ, ଯାଁ ଯାଁ ଜୀବଜନ୍ତୁ ମାନେ ଅଛନ୍। ଏଇ ସେଠି ସେ ଘର ଭିତରେ ହଲୁଛି, ଖେଳୁଛି, ଭାଲୁ ନାଚ। କେନ୍ତି ନି ବାହାରିବା? দেখছো না? দেখতে পাচ্ছিস? ଆରେ ଇଆଡ଼େ। ସେଇଦିକି ଖପର ବାଲି। 2 ଫୁଟରେ ଗୁଟେ ପାହା ପକଉଛେ ଦେଖ। ଚଲ, ଚଲ, ଏବାର ଚଲ। ଆଖ ଦେଖା ନେଇ କିଛି, ଚଲ। ଥଣ୍ଡା ନାଇଁ ସେ କାଏଁ? মাল দেখেছিস? ଏଇଠିକା। क्या बोलछନ୍? ମାଛ ଖାଉଛି, ମାଛ ଖାଉଛି। କେତେ ବଡ଼ ମାଛଟା ଖାଉଛି। ବଗ ଆଇଛି ମାଛ ଖାଇବାକୁ, ତାଠୁ ଛଡ଼େଇବାକୁ। ସେ ଆଇଛି ତାଠୁ ମାଛ ଛଡ଼େଇବାକୁ। ଏଇଠି ଚାରିଟା କୁମ୍ଭୀର। ଏଇଠି ଦେଖ, ଛୋଟିଆ କୁମ୍ଭୀର। ଏଠି ଦେଖ। ବଡ କୁମ୍ଭୀର ଦେଖି ଶୋଇଛି। ମୁଁ ଦେଖି। ଛୋଟି। ଛୋଟ କୁମ୍ଭୀର। ଆଉ କଣ ଅଛି? କେନ୍ଟା? ନି ସେରେ। ବନାଲାଟା। ଏ ପାଗଲ, ବହୁତ ପୁରାଣା। ଠିକ ଅଛି, କେତେ ନମ୍ବର କ୍ୟାମ୍ପସ ପଚାରିକି ଆସିବ କେତେ ନମ୍ବର। ଏ ନା ଢୁଡ଼ା ଥି ପଡ଼ିଥିବେ, ହେଟା ବନ୍ଦ ଥି, ବନ୍ଦ ହେଇ। ଗୁଟେ ବାଇଟ୍ ଦିନ ମୁହଁ ମୁଡ଼ି ଖେଳି ଯାସି, ଜାଣିଛ ତ? ହେଁ? ହଁ, ଗୁଟେ ବାଇଟ୍ ବଲା ବେଲେ, ଘାଣ୍ଟା ବଲା ବେଲେ। ଟଙ୍କା। ବୋତଲ କେ ରଖିଛ? ଫିକି ଦେଲା। ମାକଡ଼ ତତେ ଦେଖୁଛେ, ଖାଇବାଟା ଧରିଛେ ବୋଲଛେ, ରୁମାଲକେ ଧରିଛେ ହାତେ ଯେ, ଧରି ଦେ ଏନ୍ତା କରି ଏଟାକେ। ଡ୍ରାମା। ଖତରା କରିଦେଇଛି। ହଁ, ସବୁ ବତକ, ସବୁ। ବତକ, ବଗ ସବୁ। ମତେ ଗୋଟେ ଉଠେଇ ଦିଅ, ଏକ୍ସଟ୍ରା ସେଲଫି ଆଣ। କେତେ ବଢ଼ିଆଟେ। ମାଣ୍ଡାରିନ ବତକ इसका नाम। ଏଇଠି, ଏଇଠି ଦେଖ, ଏଠି ଶାନ୍ତି ପାଖରେ। ଇତାର ବି ଗୁଟେ ଗୁଟେ କେନ୍ତା ଅଛି। ମାଣ୍ଡାରିନ ଡକ୍ ଟାକୁ ଦେଖ। ବାପା, ଗଞ୍ଜା ବି ଅଛନ୍, ଦେଖ, ଖାମା। ସେ କାହିଁ ଗଲା? ସେ କାହିଁ ଗଲା? ଦେଖ, ସାର। ସାରସ ପକ୍ଷୀ। କେତେ ବଡ଼ା ବଗଲା ଦେଖ। ଇନୁ ବୁଲବାର୍ ଲାଗି ସଫାରି ବି ଥିସି। ତ ସେ ସଫାରି ବାଲା ମାନେ କାଣା କି ଟିକେ ଟିକେ ନୁ ଦେଖାସନ୍, ହେନ୍ତା ସିଧା ସିଧା ନେଇ ଯାଉଥିସନ୍ ନ, ଆଉ ଭିଡ଼ିଓ କରି ନାଇଁ ପାର, ସେଥିର୍ଲାଗି ବୋଲିକିନି ଆମେ ପାଖେ ପାଖେ ଯାଇକରି ଆମେ ଭିଡ଼ିଓ କରବାର୍ ଲାଗି ଚାଲି ଚାଲି ହେଥିର୍ଲାଗି ଆମେ କିନି ଦେଖଲୁ ଆଉ କିନି ଭିଡ଼ିଓ କରନୁ। ଆଉ ସଫାରିରେ ଗଲେ ସିଧା ସିଧା ନେଇ ଯାଏସିନ, ବେଶୀ ଦେଖି ନି ପାର ସେଟା। ଆଉ ଆମର୍ ଛୁଆମାନେ ମାକଡ଼ ମାନକେ ଡରୁଥିସନ୍ ଦେଖୁନ୍। ଆଉ ଇନ ସବୁ ଦେଖି ସାରଲା ପରେ କିନି ଆମେ ଫିର୍ ଖାଇ ଖୁଆ କରିକିନି ଆମେ ଫିର୍ କେନ୍କେ ଆମେ ଯିମୁ ଯେ ଫିର୍ ମୁଇଁ ଆପଣମାନକେ ଆଉ ଗୁଟେ ଭିଡ଼ିଓରେ ଦେମି। ଆଉ ଇ ଭିଡ଼ିଓକେ ପ୍ଲିଜ୍ ଲାଇକ୍ଟେ ଆଉ ଇନ ଯଦି ସବୁଆଡ଼େ କିନି ଜୀବଜନ୍ତୁ ଦେଖିବେ ବେଲେ କିନି ପୁରା 15 କିଲୋମିଟର ହେଇଯାଏସି ସବୁଆଡ଼େ କିନିଲା ବେଲକେ। ଆଉ ଯେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରି ସବସ୍କ୍ରାଇବ୍ କରିଦେବେ।